Hello friends, welcome to Sambalpuri kitchen. ଆଉ ଆଜି ଆପଣମାନଙ୍କୁ ମୁଇଁ ଶିଖାବାର୍ ଯାଉଛେ ଆଲୁ, ବାଇଗଣ, ଟମାଟରର ଗୋଟେ ଖଟା, ଯେନ୍ଟାକି ଆପଣମାନେ ବି ଜାନିଥିବେ, କେତେ ଜଣ ଜାନିଥିନି। ପୁରା ସିମ୍ପଲ୍, କମ୍ ତେଲରେ ହେବା। ଏଇଟା ହେଲା ବାଇଗଣ, ଆଲୁ ଆଉ ପାତଲ ଘଣ୍ଟା ସିମ୍ପଲ୍ ରେସିପି ଏ। ଏଇଟା ତାର ମସଲା ଲାଗି ଲାଗ୍ବା ଆମକେ ସୋରିଷ, ମର୍ଚି ଆଉ ଲେସୁନ୍। ଏଇଟା ଗରମ ପାଣିରେ ମୁଇଁ ହଳଦୀ ଟିକେ ଦେଲି। ତାପରେ କାଟା ହେଇଥିଲା ପରିବା ଧୋଇକି ରଖିଛେ, ସେଟା ପକାବି। ଏଇଟା ଦେଖନ୍ତୁ, ବାଇଗଣ ଆଉ ଆଲୁ ଏଇଟା ମୁଇଁ ପକେଇଦେଲି। ତାପରେ ନୁନ୍ ଟିକେ ଦେଲି ସିଝବାର୍ ଲାଗି। ଆଉ ପଛେ ଦେଲେ ନୁନ୍ଟା ଭଲ୍ ସିଝେନି ଆଉ ଭଲ୍ ଲାଗେନି ପରିବାନେ, ଆଗରୁ ଦେଲେ ଭଲ୍ ଲାଗ୍ସି। ଆଉ ଏଛେନ୍ ମୁଇଁ ଟମାଟର ଗୋଟା ଗୋଟା ପକେଇ ଦଉଛେ। ଗୋଟା ଗୋଟା ଦେଲେ ସିଝସି ବେର୍ ଭଲ୍, ଆଉ ପଛେ ଦେଲେ ଭଲ୍ ସିଝେନି, ପରିବା ଗୁରାକ କେଟରାଲା ଲେଖେ ପୁରା ହେଇଯିବା। ଏଇଟା ମୁଇଁ ଢାପିଦେଲି। ପରିବାକେ ବେଶୀ ସିଝବାର୍ ଲାଗି ନି ଦଉଁ, ଟିକେ ଜଷ୍ଟ ହାଲକା ଫୁଲକା ଟାଇଟ୍ ରହିଲେ ଚଲବା। ଏଇଟା ହେଲା ତାର ମସଲାଟା, ଏଇଟା ବାଟି ଦିଆହେଲା। ଏଇଟା ପରିବା ଗୁରା ଦେଖ ଠିକ୍ ସିଝି ଆସିଲାନ। ମୁଇଁ ଏଖେନ୍ ଟମାଟର ଗୁରା ବାହାର କରି ଦଉଛେ ଆଉ ଟମାଟର ଗୁରା କେଚି ଦେବି, ମାନେ ମେଲ୍ଟ କରିଦେଲି। ମେଲ୍ଟ କଲା ପରେ ଏଇଟା ମୁଇଁ ସେଇଥି ଦେଇଦେଲି ଫେର୍। ଆଉ ଟିକେ ଫୁଟିଯିବା, ଆଞ୍ଚଟା ଦେଖୁନ୍ ଟିକେ ବଢ଼େଇ ଦେଲି। ଟିକେ ଫୁଟଲା ପରେ ମୁଇଁ ଯେନ୍ ବାଟିଥିଲି ମସଲାଟା, ମାନେ ସୋରିଷଟା, ସୋରିଷ, ରେସୁଣି ଆଉ ମର୍ଚି ଯେନ୍ ବାଟା ହେଇଥିଲା, ସେଟା ଦେଇଦେଲି। ତାପରେ 5 ମିନିଟ୍ କେତେ ଫୁଟିଗଲା ପରେ ଏଇଟା ମୁଇଁ ଫୁଟନ୍ ଲାଗି ରଖିଛେଁ। ଦେଖୁନ୍, ଏଇଟା ଦେଲି ସୋରିଷ। ସୋରିଷ ଦେଇକିରି ଭୃସଙ୍ଗ ପତର ଆଉ ମର୍ଚିଟାକେ ଦେଇଦେବି ସେଟା ଫୁଟିଗଲା ପରେ। ଏଇଟା ଭାଜି ହେଇଗଲା। ଯେନ୍ ସିଝେଇଥିଲି ପନିପରିବା ଗୁରାକ ଏଖେନ୍ ମୁଇଁ ଦେଇଦେବି ସେଥି। ଯେ ଚାହେଁବେ ହେଲେ ଅଲଗା ପନିପରିବା ବି ମିଶେଇ ପାରବେ। କଡି ଫେର୍ ଦେବାର କଥା, ମୁଇଁ କଡିଟା ଭୁଲିଗଲି, ଦେଇନି। ଦେଖନ୍ତୁ, ଆମର ରେଡ଼ି ହେଇଗଲା ଏଇଟା ଆଲୁ, ବାଇଗଣ, ପାତଲ ଘଣ୍ଟାର ଖଟା। ଫ୍ରେଣ୍ଡ ମାନେ, ଯଦି ମୋର ଭିଡ଼ିଓ ଭଲ ଲାଗଲା, ଲାଇକ୍ଟେ କରିବେ, କମେଣ୍ଟ କରିବେ ଆଉ ସବସ୍କ୍ରାଇବ୍ କରିବେ। ଆଉ କିଛି ଭୁଲ ଥିଲେ କମେଣ୍ଟରେ କହିବେ, ଯେନ୍ଟାକି ମୁଇଁ ସୁଧରେଇ ପାରବି। ଆଉ ଫ୍ରେଣ୍ଡ ମାନେ, ଆଜ୍ ମୁଇଁ ଭିଡ଼ିଓଟା ଏତେନେ ରଖିଲି। ଆଉ ସବୁବେଲେ ଟିକେ ଆପଣମାନଙ୍କର ପ୍ୟାର ଦଉଥିବେ ଆଉ ଲାଇକ୍ କରୁଥିବେ। Thank you, bye.